ଯେତେ ଲୋକ୍ ବି ଧାନ୍ ମଣ୍ଡିରେ ପଞ୍ଜୀକରଣ କରିଛନ୍, ସେ ଲୋକର୍ ଲାଗି ଲିଷ୍ଟ ଆସିଛେ ଆଜ୍ଞା, ବୁଝଲେ କି ନି? ସେ ଲିଷ୍ଟଟା କେନ୍ତା କରି ଆପଣଙ୍କର ମୋବାଇଲରେ ଚେକ୍ କରବେ, ଆସୁନ୍ ବତଉଛେଁ। ପହେଲା କରି ତ ଆପଣଙ୍କର କ୍ରୋମ୍ ବ୍ରାଉଜରକେ ଯାଇକରି ଇନେ ଫୁଡ୍ ଓଡ଼ିଶା ସର୍ଚ୍ଚ କରିଦେବେ। ଯେନ୍ତା ଫୁଡ୍ ଓଡ଼ିଶା ସର୍ଚ୍ଚ କରି ଦଉଛନ୍, ଏନ୍ତାର ପପ୍ ଗୁଟେ ଆସିଯିବା। ଇ ପପ୍ କେ କାଟିଦେବେ ଆପଣମାନେ। ଦେଖୁନ୍, ଇ ଉପରେ ଗୁଟେ ଅନଲାଇନ୍ ସର୍ଭିସ ଲେଖୁଛେ ଯେନ୍ଟା, ଇ ଅନଲାଇନ୍ ସର୍ଭିସରେ ଆପଣମାନେ କ୍ଲିକ୍ କରବେ। ଆର୍ ଇନେ ଆର୍ ଗୁଟେ ଲେଖବା ଫେର୍, ଦେଖୁନ୍, ମୁଇଁ ଦେଖେଇ ଦଉଛେଁ। ଯେନ୍ତା ଅନଲାଇନ୍ ସର୍ଭିସରେ କ୍ଲିକ୍ କରବେ, ଟ୍ରାନ୍ସପରେନ୍ସି ପୋର୍ଟାଲ, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ ଆଜ୍ଞା, ବୁଝଲେ କି ନି? ଇନେ ଯେନ୍ତା କ୍ଲିକ୍ କରିଦଉଛନ୍ ଆପଣମାନେ, ଫେର୍ କେ ନୂଆ ପେଜ୍ ଗୁଟେ ଓପନ୍ ହେଇଯିବା। ଇଠାନେ ଦେଖୁନ୍, ନାଉ ଫାର୍ମର ରେଜିଷ୍ଟ୍ରେସନ ଷ୍ଟାଟସ୍ ଲେଖୁଛେ, ଜୁମ୍ କରିଦଉଛେଁ ଟିକେ। ନାଉ ଫାର୍ମର ରେଜିଷ୍ଟ୍ରେସନ ଷ୍ଟାଟସ୍ ନେ ଆପଣମାନେ କ୍ଲିକ୍ କରିଦେବେ। ଇନେ ଯେନ୍ତା କ୍ଲିକ୍ କରିଦଉଛନ୍, ଏନ୍ତା କରି ପେଜ୍ ଗୁଟେ ଆପଣଙ୍କର ଆଘେ ଓପନ୍ ହେଇଯାଉଛେ। ଦେଖୁନ୍, ଇନେ ଆପଣଙ୍କର ଡିଷ୍ଟ୍ରିକ୍ଟ ଦେଇଦେବେ, ବୁଝଲେ କି ନି? ଇଠାନେ ଆପଣମାନେ ଡିଷ୍ଟ୍ରିକ୍ଟ ଦେଇଦେବେ। ଯେନ୍ତା ଡିଷ୍ଟ୍ରିକ୍ଟ ଦେଇ ଦଉଛନ୍, ଦେଖୁନ୍, ଡିଷ୍ଟ୍ରିକ୍ଟ ଦେଇ ସାରଲା ପରେ ଇନେ GP, ଆପଣଙ୍କର GP ନେ ଦେଇଦେବେ। GP ଦେଇ ସାରଲା ପରେ ଇଆଡ଼େ ସିଜନ୍ ମାଗୁଛେ। ସିଜନ୍ ଯେହେତୁ ଇଟା ଖରିଫ ସିଜନ୍, ଖରିଫ ସିଜନ୍ ଆକା ଆମେ ଦେମା ଇନେ। ଖରିଫ ସିଜନ୍ ଦେଲା ପରେ ବ୍ଲକ୍, ଆପଣଙ୍କର ବ୍ଲକ୍ କେନ୍ଟା ଇନେ ଦେଇଦେବେ। ବ୍ଲକ୍ ଦେଇ ସାରଲା ପରେ ଇଆଡ଼େ ଭିଲେଜ୍ ମାଗୁଛେ ଆଜ୍ଞା, ଭିଲେଜ୍ ଆପଣଙ୍କରଟା ଇନେ ଦେଇଦେବେ। ଯେନ୍ତା ଭିଲେଜ୍ ଦେଇ ଦଉଛନ୍, ଇଆଡ଼େ ଦେଖୁନ୍, ସୋସାଇଟି, ଆପଣଙ୍କର ସୋସାଇଟି କେନ୍ଟା ଯେ ଇନେ ସିଲେକ୍ଟ ଦେଇଛେ। ଇଠାନେ ଆପଣମାନେ ସୋସାଇଟି କେନ୍ଟା ଆପଣଙ୍କରଟା ଯେ ସେଟା ମୁଇଁ ଇନେ ଆପଣମାନେ ଦେଇଦେବେ ଆଜ୍ଞା। ମୁଇଁ ଗୁଟେ ଏକ୍ଜାମ୍ପଲ୍ ଲାଗି ଦେଇ ଦଉଛେ ଇନେ, ଆପଣଙ୍କର ସୋସାଇଟି ଇନେ ଦେଇଦେବେ। ଯେନ୍ତା ଇନେ ସୋସାଇଟି ଦେଇଦେବେ, ତାପରେ ଦେଖୁନ୍, ଇନେ ସୋସାଇଟି ଦେଇ ସାରଲା ପରେ ଶୋ, ଇ ଶୋ ଯେନ୍ ଲେଖୁଛେ, ଇ ଉପରେ ଆପଣମାନେ କ୍ଲିକ୍ କରିଦେବାକେ ପଡ଼ବା ଆଜ୍ଞା, ବୁଝଲେ କି ନି? ଦେଖୁନ୍, ମୁଇଁ ଶୋ ଠାନେ କ୍ଲିକ୍ କରିଦଉଛେ। ଇ ଶୋ ନେ ଯେନ୍ତା ଆପଣମାନେ କ୍ଲିକ୍ କରି ଦଉଛନ୍, ଆର୍ ଗୁଟେ ପେଜ୍ ଆପଣଙ୍କର ପାଖେ ଓପନ୍ ହେଇଯାଉଛି। ଇଟା କାଏଁ ପେଜ୍ ଓପନ୍ ହେଇଯାଉଛି? ଯେତେ ଲୋକ୍ ଧାନ୍ ମଣ୍ଡିରେ ଆବେଦନ କରିଛନ୍, ସେ ଲୋକର୍ ନାଁ ଗାଁ ମାନେ ଇନେ ଶୋ କରୁଛେ ଆଜ୍ଞା, ବୁଝଲେ କି ନି? ତାପରେ ଇନେ ଆପଣଙ୍କର ଫାର୍ମର କୋଡ୍ ଫୋଡ୍ ନୁ ସବୁ କାଣା କାଣା ମାନେ ସବୁ ଇନେ ବାହାରି ଯିବା ଆଜ୍ଞା, ବୁଝଲେ କି ନି? ଯେତେ ଲୋକ୍ ଆବେଦନ କରିଛନ୍, ସେ ଲୋକର୍ଟା ସବୁ ଇନେ ନାଁ ଗାଁ ନୁ ସବୁ ଗୁଟେ ଗୁଟେ କରି ବାହାରି ଯାଉଛି। ତାପରେ ଦେଖୁନ୍ ଆଜ୍ଞା, ଇନେ ଗୁଟେ ଫାର୍ମର କୋଡ୍ ଦେଇଛେ। ଇ ଫାର୍ମର କୋଡ୍ଟା ଆପଣମାନେ ଜାନିଛନ୍ ବେଲେ, ଇନେ ଆପଣକେ ଗୁଟେ ଗୁଟେ କରି ନାଁ ନୁରବାକେ ନି ପଡ଼େନ। ଆପଣଙ୍କର ନାଁ ଇନେ ଗୁଟେ ଗୁଟେ କରି ନୁରବାକେ ନି ପଡ଼େନ। ସେଥିର୍ ଲାଗି ଫାର୍ମର କୋଡ୍କେ ରଖିଥଉନ୍। ତାପରେ ଇ ଫାର୍ମର କୋଡ୍ ଇନେ ଦେଇଦେବେ ବେଲେ ଆପଣଙ୍କର ଗୁଟେ ଲୋକର୍ଟା ଇନେ ଶୋ ହେଇଯିବା ଆଜ୍ଞା, ବୁଝଲେ କି ନି? ମୁଇଁ ଶୋ ନେ ମାରି ଦଉଛେଁ। ଫାର୍ମର କୋଡ୍ଟା ଦେଇଦେଲା ପରେ ଇନେ ଗୁଟେ ଲୋକର୍ଟା ଖାଲି ଶୋ ହେଇଯିବା। ସବୁ ଆପଣଙ୍କରଟା କାଣା କ୍ୟାଟେଗୋରୀ, ଜେଣ୍ଡର ଫେଣ୍ଡର ସବୁ ଇନେ ଶୋ କରବା ଗୁଟେ ଗୁଟେ ଆଜ୍ଞା, ବୁଝଲେ କି ନି? ଆପଣମାନେ କାଣା ଡେରି କରୁଛନ୍? ଯାଉନ୍ ଜଲ୍ଦି ଆର୍ ଆପଣଙ୍କର କ୍ରୋମ୍ ବ୍ରାଉଜର୍କେ ଯାଇକରି ଫୁଡ୍ ଓଡ଼ିଶା ଲେଖିଦେଇକରି ଆପଣଙ୍କର ଧାନ୍ ମଣ୍ଡିରେ ଆବେଦନ କରିଛନ୍ ବେଲେ ଆପଣଙ୍କର ଲିଷ୍ଟ ଆସିଛେ କି ନେଇ ଆସବା ଯେ, ସେଟା ଆପଣମାନେ ଯାଇକରି ଜଲ୍ଦି ଦେଖୁନ୍ ଆଜ୍ଞା, ବୁଝଲେ କି ନି? ଆର୍ ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଧନ୍ୟବାଦ।